ଗାଁ ପାଖେ ହଉଛେ ଧନୁଯାତ୍ରା, ଆଉ ହେଲାନ 8-10 ଦିନ ବେଲେ ଧନୁଯାତ୍ରା ଆସିଛେ, ସେଟା ବି ଉତ୍କେଲାକେ ଆଇଛେ। ଆଉ ଉତ୍କେଲା ଆମର୍ ନୁ ଜାନିଛନ୍ ତ, ମୁଇଁ ପ୍ରାୟ ଯିବା ଆସ୍ବା କରୁଥିସି, 2-3 କିଲୋମିଟରର ଗ୍ୟାପ୍ ଏ ରାସ୍ତା ଅଛେ ବେଲେ ସେନ ଧନୁଯାତ୍ରା ହଉଥିଲା। ଆଉ ଅପେରା ହେନ୍ତା ବି ମାନେ ସରି ଯାଇଥିଲାନ, ଆଉ ଯେନ୍ ମୀନା ବଜାରଟା ବସିଥିଲା, ମୁଇଁ ମୀନା ବଜାରକେ ପଲେଇ ଆସିଥିଲି। ବାବୁକେ ସାଙ୍ଗେ ଆନିଛନ୍, ଦେଖୁଛନ୍, ଧରିକିନା ସାଙ୍ଗେ ସାଙ୍ଗେ ବୁଲୁଛେ। ମାନେ ଇ ମୀନା ବଜାରକେ ଆସ୍ବାର ଗୁଟେ ଫାଇଦା ଯେନ୍ତା କି ଜିନିଷ ପତ୍ର, ଆଉ ଏତେ ସାଉଣ୍ଡ ହଉଥିଲା ନା, ମୁଇଁ ସେ ପିଲାକେ ପଚରୁଥିନି ଇସାରା କରି କରି କି କେତେ ଟଙ୍କା କାଣା କହିକରି। ମୁଇଁ ଘରୋଇ ଜିନିଷ ନେବାର୍ ଲାଗି ହିଁ ମତେ ଭଲ୍ ଲାଗ୍ସି, କାହିଁକିନା ମୀନା ବଜାର ମାନକେ ଟିକେ ଶସ୍ତା ବି ମିଲ୍ସି ଆଉ ଖୋଜାଖୋଜି ଭଲ୍ ଜିନିଷ ବି ମିଲ୍ସି। ତ ମୁଇଁ ଇନ ଦେଖୁଛନ୍, ଚାକୁ ଗୁଟେ ନେବାର୍ ଲାଗି ବାଛୁଥିନି। ଘରେ ଗୁଟେ ନ ଚାକୁ ଥିସି, କେତେବେଲେ କେନ୍ତା ସେଟା ହଜି ଯାଇସି, ଫିର୍ କେନ କାଟିଦେସି, କେନ ରଖିଦେସି, ମୁଇଁ ଜଣା ବି ନି ପଡ଼େ, ଖୋଜି ଖୋଜି ଅଥିଆଲ୍ ହଉଥିସି। ହେଥିର୍ ଲାଗି ବୋଲିକରି ମୁଇଁ କାଣା କଲି କି ଚାକୁ ଗୁଟେ ନେବାର୍ ଲାଗି ଇଟା କଲି। ଫିର୍ କହେଲା ସେ ମତେ ଯେ ଚେଞ୍ଜ ନାଇନ, ଏଇଟା ସେଟା କହିକରି ମତେ ସେ ଟିକେ କହୁଥିଲା। ଆଉ ମୁଇଁ ତାପରେ କାଣା କର୍ମି କେନ୍ତା ନାଇଁ କହିକରି ଫିର୍ 50 ଟଙ୍କା ତ କହିଥିଲା ବେଲେ ମୁଇଁ ଦୁସ୍ରା ପଇସା ତାକେ ଚେଞ୍ଜ କରିକିନା ଦେଇ ଦେଇଥିନି ନ। ଯେନ୍ତା ପସ୍ଲୁ ହେନ୍ତା ହିଁ ମୁଇଁ ତାର୍ ପାଖେ ଘିନିଥିଲି ବି, ମୋର୍ ପାଖେ ଚେଞ୍ଜ ବି ନାଇଁ ଥାଇ। ଆର୍ ଫେର୍ ଦେଖୁଛନ୍ ତ, ବହୁତେ ଗୁଡ଼େ ଜାଗାରେ ମାନେ ଜିନିଷ ମାନେ ବସେଇଥିଲା, ଆଉ ଗୁଟେ ଗୁଟେ କରିକିନା। ଆଉ ମତେ ଯେନ୍ତା ଘରୋଇ ଜିନିଷ, ମୁଇଁ ତ ହେଟା ଚାକୁ ନେଇ ଯାଇଥିନି ନ। ଫେର୍ ଇନ ଦେଖୁଛନ୍, ମାନେ ଶଙ୍ଖାର ଜିନିଷ ମାନେ କେ, ସେ ଶଙ୍ଖ ଯେନ୍ଟା ମାନେ ନାଇଁ ହେସି କେଁ, ସେ ସବୁ ପ୍ରିପେୟାରରେ ସବୁ ଗୁଡ଼େ ଇନ ବସେଇଥିଲା। ସେନେ ତ ମତେ କିଛି କିଣବାର୍ ନାଇଁ ଥାଇ, ଫେର୍ ମୁଇଁ ଇନକେ ପଲେଇ ଆଇଲି। ଦେଖୁନ୍, ଏଟା ଯେନ୍ ଛୋଟ୍ ଛୋଟ୍ ସାମାନ୍ ମାନେ। ଫେର୍ ଆଉ ଗୁଟେ ଜାଗାକେ ଦେଖିନି, ସେ ଲାଇନ୍ରେ ଏକା ପଡ଼ିଛେ ପୁରା କାଠର ସବୁ ସାମାନ୍, ଯେନ୍ତା କି ବେଲଣ, ଫେର୍ ଦେଖୁଛନ୍ ହେମଦସ୍ତା କାଣା ସବୁ, ମାନେ ଯେତିକି କାଠରେ ତିଆରି ଏତେ ସୁନ୍ଦର ସୁନ୍ଦର ଜିନିଷ, ଘରୋଇ ଜିନିଷ ମାନେ ବି ଏଠି ଥିଲା। ମତେ ଆଉ ଏଠି ତ ଏନ୍ତା ଜିନିଷ ମାନେ ନେବାର୍ ନାଇଁ ଥାଇନ, କାହିଁନା ମୋର୍ ଘରେ ତ, ମାନେ ସେ ମୀନା ବଜାରରେ ହିଁ ମୁଇଁ କିଣିଥିଲି ଗୁଟେ ନେକ୍ସଟ ବର୍ଷ କି ଯେ, ମାନେ ହେ ବେଲଣ। ଆଉ ଫେର୍ ଫୁଲ ମାନେ ଏନେ ଦେଖିଲି ଯେ ବହୁତ ସୁନ୍ଦର ହେଇଛେ, ଘରକେ ନେଲେ କେନ ରଖମି? ଆମର୍ ଘରେ ଏନ୍ତା ବି ଫୁଲ୍ ରଖବା ଜାଗା ବି ନାଇନ, ଆର୍ ହେତେ ସୁନ୍ଦର ବି ନାଇଁ ଦିଶେ। ଆର୍ ତଲେ ଏନ୍ତା ବୁକେ ରଖବ ବୋଲେ ତ ବାବୁ ଯାହା କରବା ଆପଣମାନେ ଜାନିଛନ୍। ଫେର୍ ଗୁଟେ ଫେନ୍ସି ସାମାନ୍ ମାନେ ଯେନେ ବସେଇଥିଲା, ଫେର୍ ପଲେଇ ଆନୁ ଫେନ୍ସି ସାମାନ୍ କେ, ପଚରାଲୁ ମାନେ ଯେତ୍କି ବୋ ବି ଦେଖୁଛନ୍ କେତେ ସୁନ୍ଦର ବ୍ଲାକ୍ ବୋ ଗୁଟେ, ଫେର୍ ମଷ୍ଟର୍ଡ କଲର୍ ଗୁଟେ ଅଛେ। ଫେର୍ ପାଉଁଜି ଫାଉଁଜି ମାନେ ମୁଇଁ ପଚାରଲି କେତେ କାଣା କହିକରି, ବହୁତେ ରେଟ୍ କହୁଥିଲେ। ଯେନ୍ତା ଫେନ୍ସି ଷ୍ଟୋର୍ରେ ଘିନ୍ସୁ ତାଠୁ ଅଧିକା ଏମାନେ କହୁଥିଲେ। ତ ମୁଇଁ ବୋଇଲି ମୁଇଁ ହେନ ନାଇଁ ଘିନି, ଫେର୍ ଆଉ ଗୁଟେ ଜାଗାକେ ଆସ୍ନୁ, କାଣା ଗୁଟେ କିଣିଦେମି କହିକରି। ବାବୁକେ ତ ପ୍ରାୟ ଜାଗା କେନକୁ ବୁଲିଗଲେ ମାନେ ଗାଡ଼ି ମାନେ କାଣା ସବୁ କିଣିଦେସି। ଫିର୍ ବି ନା ବହୁତେ ରେଟ୍ କହୁଥିଲେ ନା, ତ ମୁଇଁ ନାଇଁ କିଣି। ପାଖେ ଆଉ ଗୁଟେ ଏନ୍ତା ସାଇଡ଼୍ରେ ବସେଇଥିଲା ଗୁଟେ। ଦେଖୁଛନ୍ ପାଉଁଜି କେତେ କାଣା ସବୁ ଏଠି ବସେଇଛେ। ମୁଇଁ ଯେନ୍ ପାଉଁଜିଟା ଦେଖିଥିନି ନା, ସେ ପାଉଁଜି ଏଠି ଫେର୍ ମୁଇଁ ସେ ପାଉଁଜିକେ ଦେଖିଲି। ଫେର୍ ମୁଇଁ ଇନ ନେଇକି ହାତ୍ ମାରଲି କି ପାଉଁଜି ସେନ୍ଟା ଇଟା ଏକା ଅଛେ। କାହିଁନା ସେନେ ଭଲ୍ ଲାଗୁଥିଲା। ଫେର୍ ମୁଦି ମାନେ ଦେଖୁଛନ୍, ମୋର୍ ବହେନ୍ କହେଲା ଯେ ମୁଇଁ ମୁଦି ଗୁଟେ ନେମି କହିକରି ସେ ମୁଦିଟେ ନେଇଗଲା। ମୁଇଁ ଯେନ୍ ପାଉଁଜି ଆଗୁ ଦେଖିଥିନି ସେନ ଟିକେ ବେଶୀ ରେଟ୍ କହୁଥିଲେ। ଫେର୍ ଇନିକେ ଆଇନି, ପଚରାଲାକେ ସେ ଟିକେ କମ୍ କହୁଥିଲା ବେଲେ ମୁଇଁ କହେନି ମୁଇଁ ନେମି କହିକରି, ମତେ ଭଲ୍ ଦିଶୁଛେ କହିକରି। ବାବୁ ତ ମୋର୍ନୁ ଉତରୁ ବି ନାଇଁ ଥାଏ, ଆର୍ ମତେ ଜାନଛନ୍ ବାବୁକେ ଧରିକରି ବୁଲବାଟା ଭାରି କଷ୍ଟ। ମୁଇଁ କହେନି ହଉ ବାବୁ ତ ନାଇଁ ଯାଉଛେ, ମତେ ପିନ୍ଧେଇ କରି ଦେଖ ତ କେନ୍ତି କାଣା ଦିଶୁଛେ, ଯଦି ଭଲ୍ ଦିଶୁଛେ ବୋଲେ ମୁଇଁ ନେମି କହିକରି। ମୋର୍ ବହେନ୍ ଦେଖୁଛନ୍ ମତେ, ମାନେ ମୀନା ବଜାର ଭିତରେ ହିଁ ସେ ମତେ ପିନ୍ଧେଇ କରି ଦେଖୁଛେ, ଆଉ ଭଲ୍ ଲାଗଲା ମତେ ଏଇ ଜିନିଷ ତ ମୁଇଁ ନେମି କହିକରି କହେଲି। ଆଉ ସେ କମ୍ ଯେହେତୁ ଦଉଛେ ବୋଇଲେ ମୁଇଁ ଆନି ଆସିଥିସି କେବେ ଗୁଟେ ତ, ମାନେ ମତେ ପସନ୍ଦ ଲାଗୁଛେ ବୋଇଲେ କେବେ କେନ୍ତା ପିନ୍ଧବାକେ ଭଲ୍ ଲାଗ୍ବା କହିକରି। ମୋର୍ ଭଉଣୀ ସେନେ ଏକା ମତେ ବେହେସ୍ କରି ବସ୍ଲା କି ଯେ ଚାନ୍ଦିର ରଖିଥିସୁ, ପିନ୍ଧୁଥିସୁ, ଫେର୍ ଏଇଟା ତତେ କାଣା ଭଲ୍ ଲାଗଲା ଯେ ତୁଇ କେଜାନେ କହିକରି। ଫେର୍ ମୋର୍ ଭାଇ କହେଲା ଚାଲ ଦିଦି ଚଷମା କିଣମା କହିକରି ଚଷମା ଜାଗାକେ ପଲେଇଗଲା। ପିଲା ଲୋକ୍ ତ, ଯେତେ ସୁନ୍ଦର୍ ସୁନ୍ଦର୍ ଚଷମା ମାନେ ବସିଥାଏ ନା, ଗୁଟେ ଗୁଟେ କ ଟ୍ରାଏ କଲା, ଆଉ ଦେଖଲା କି କେନ୍ଟା ମତେ କାଣା ଭଲ୍ ଦିଶୁଛେ କହିକରି। ଫେର୍ କହେଲା ଟିକେ ନାଇଁ ମିରର୍ ଟିକେ ଦେଇ ଦେଖ, ମୁଇଁ ଟିକେ ଦେଖ୍ସି କେନ୍ତା କାଣା ଦିଶୁଛେ ମୁଇଁ କହିକରି। ଆମେ ଦୁଇଟା ମିରର୍ ଆମର୍ ଆଖି ତ ଥିଲା, କିନ୍ତୁ ତାକେ ତ ସାଟିସ୍ଫାଏ ନାଇଁ ଲାଗି, ଫିର୍ ବି ଗୁଟେ ଚଷମା ତାକେ ଭଲ୍ ଲାଗଲା। ଫାଇନାଲି ସେ ଚଷମା ଆନିକରି ଫେର୍ ଆଉ ଗୁଟେ ଜାଗାକେ ଆମେ ପଲେଇ ଆଇନୁ, ଯେନେ ଚୁଡ଼ି ଗଦା ହେଇ ପଡ଼ିଥାଏ। ମୁଇଁ ଦେଖିନି ଏତେ ଚୁଡ଼ି ସବୁ ଇନ ଅଛେ କହିକରି, ମୁଇଁ ଦେଖ୍ସି ଚୁଡ଼ି କହିକରି ରହିଗଲି ସେନ ଚୁଡ଼ି। ଆଉ ମତେ ଗୁଟେ ଚୁଡ଼ି ବହୁତେ ପସନ୍ଦ ଆସ୍ଲା, ଯେନ୍ଟା ମେରୁନ୍ କଲର୍। ମୁଇଁ ପିନ୍ଧିକରି ଦେଖିଲି, ଅବଶ୍ୟ ମତେ ଟିକେ ବଡ଼୍ ହଉଥିଲା, କିନ୍ତୁ ସେ ଚୁଡ଼ିଟା କାଣା କି ସିଙ୍ଗିଲ୍ ପିନ୍ଧିଲେ ଭଲ୍ ଦେଖାଯିବା କହିକରି ମୁଇଁ ପିନ୍ଧୁଛେଁ। ଆଉ ବହୁତ୍ ଗୁଟେ ମାନେ ମଲ୍ଟି କଲର୍ ମାନେ ବି ଥାଏ। ଆଉ ମତେ ଟିକେ ମୁଇଁ ଚୁଡ଼ି ବାଛ୍ସିଁ ହେଥିର୍ ଲାଗି କି ବାବୁକେ ପ୍ରାୟ ଧରାଧରି କରସିଁ, କେତେବେଲେ କାଣା ତାର୍ ଦେହରେ ପୁରା ବାଜିଯିବା କହିକରି। ଆଉ ଚୁଡ଼ିଟା କେନ୍ତା ଦିଶୁଛେ? ମତେ ତ ବହୁତ୍ ଭଲ୍ ଲାଗଲା, ମୁଇଁ ଆନିକିନା ଆସିଲି। ଚୁଡ଼ି କେନ୍ତା ଲାଗୁଛେ ଆପଣମାନେ କମେଣ୍ଟରେ ବତାବେ। ସିଙ୍ଗିଲ୍ ପିନ୍ଧିଲେ ବୋଧେ ଭଲ୍ ଦେଖାଯିବା। ଗୁଡ଼ାଏ ଚୁଡ଼ି ମାନେ ଅଛେ ଦେଖୁଛନ୍, ହେଲେ ତ ନେଇନି, ବାକି ଗୁଟେ ଚୁଡ଼ି ମୁଇଁ ସେଠୁ ଧରିକିନା ପଲେଇ ଆଇଲି। ଛୁଆମାନେ ତ କେହି ବି ନାଇଁ ଥାଇ, ଭିଡ଼ ବି ହେତେ ନାଇଁ ଥାଇ। ତ ଦେଖୁଛନ୍, ବେକାର ବେକାର ଆସ୍ଲି ବୋଲି ବି ମନେ ମନେ ଭାବୁଥିନି। ଆଇଛେଁ, ବାବୁ ଲାଗି କିଛି ନାଇଁ ଘିନିଦେଲେ କେନ୍ତା ହେବା କହିକରି ତାକେ ଟିକେ ଏଇଟା ବସେଇଦେନି। ଦେଖ, ସେ ବସିଛେ, ଏକ୍ଲା ଝନେ ହଉଛେ ବୋଇଲେ ଏଇଟା ଡରୁଛେ, ଗେଁ ଗେଁ ଟିକେ ହଉଛେ, ମୁଇଁ ତାକେ ଉତରେଇ ଦେଇଥିନି ନ। ଫେର୍ ଫେର୍ ଉହ୍ଲେଇ କରି ଆନ୍ଲି ସେନୁ, ଫେର୍ ଭାବ୍ଲି କି ନାଇଁ, ନାଇଁ, ଇ ଟ୍ରେନ୍ରେ ହେଲେ ବସ୍ଲେ, ଟ୍ରେନ୍ ହଉଥିସି ନା, ସେ ଦୂର୍ ଗଲୁଁ ଯେ ସେନୁ ବେଲେ ଟ୍ରେନ୍ ହେଲେ ବସ୍ଲେ ଭଲ୍ ଲାଗ୍ବା କେଁ କହିକରି ସେ ଟ୍ରେନ୍କେ ଯେନ୍ତା ବସିଗଲା, ସେନ ବି ଟିକେ ଡରୁଛେ। ଲୋକମାନେ ଗ୍ୟାଦରିଂ ଥିଲେ ହୁଏତ ନାଇଁ ବି ଡରିଥିତା, କିନ୍ତୁ ଏକ୍ଲା ଲାଗି ସେ ବି ଡରି ବସ୍ଲା। ଫେର୍ ତାକେ ଆଉ ଥରେ କେନ୍ତା କଲୁ ନା, ସେନୁ ଏକା ନେଇକି ମୁଇଁ ସେ ଲୋକ୍କେ କହେନି କି ଯେ ବନ୍ଦ କରିଦିଅ ଭାଇ, ଡରୁଛେ ବୋଇଲେ କାଁ ଥିର୍ ଲାଗି ବସ୍ବା କହିକରି। ଫିର୍ ବି ମୋର୍ ବହେନ୍ ଧରିକରି ବସିଛେ ଏକା, ସେନର୍ ମଜା ସେ ଦୁଇ ମା ପୁଅ ଯାକ ନଉଛନ୍ ତ। ଆଉ ଫେର୍ ମୁଇଁ ତାକେ ସେନୁ ଓହ୍ଲେଇ ଦେନି। ଭାଇ ଇଟା ଦେଖୁଛନ୍, ଝୁଲାରେ ତ ଗୁଟିଏ ଲୋକ୍ ନି ଥେନ। ମତେ କହୁଥିଲା କି ଦିଦି ଯିମା, ଯିମା କହିକରି, ଆର୍ ଦେଖୁଛନ୍ 60 ଟଙ୍କା ଟିକେଟ୍ କରି ସେ ନେଇକେ ଝୁଲାଝୁଲି ଯିବାର୍ ଲାଗି କଲା। ସେ ତ ଗଲା ଝୁଲାଝୁଲି, ମା ପୁଅ ଯାକ ଇଟା ଆମେ ଦେଖୁଛୁଁ ମନ୍ ଇଚ୍ଛା। ମତେ ଝୁଲା ବସବାର୍ ବହୁତ ପସନ୍ଦ ଲାଗ୍ସି। ମେଲାଟେ ବୁଲି ଯିବ ଆଉ ଦେଖ ତ ଝୁଲା ନି ଝୁଲବ, କାଁ କରବେ? ମୁଇଁ ବାବୁକେ ଧରିକିନା ଯାଇଥିନି, ଆଉ ଧରବାର୍ ଲୋକ୍ ନାଇନ, ବାବୁ କାହାର୍ ପାଖେ ରହୁ ବି ନାଇଥି। ମୋର୍ ଭାଇ ଝନେ ଲୋକନ ବସ୍ଲା, ଆଉ ସେନ ଗୁଟେ ଟୁକେଲ୍ ଆଉ ଗୁଟେ ପିଲାନ ଦୁଇ ଜଣ ଖାଲି ଝୁଲଲେ, ଆର୍ ସେମାନେ ଝୁଲୁଛନ୍, ମୁଇଁ ଦୂରୁ ଦେଖୁଛେଁ, କାଶ୍ କି ମୁଇଁ ବସି ପାରତି କହିକରି। ଆପଣମାନେ ଝୁଲା ଝୁଲବାକେ ପସନ୍ଦ କରସନ୍ କେ ମେଲା ଦେଖିଗଲେ? ନିଶ୍ଚୟ କମେଣ୍ଟରେ ମତେ ବତାବେ। ଭାଇ ଏକ୍ଲା ଲୋକ୍ ତ ଝୁଲଲେ ମଜା ଆସେ, କିନ୍ତୁ ଯେତେ ଥଣ୍ଡା ତାକେ ଲାଗିଥିବା ନା, ଏକ୍ଲା ଲୋକ୍କେ ତ ଜାନିଛନ୍, ଗୁଟେ ଝୁଲାରେ ଦୁଇ ଲୋକ୍ ହେଲେ ବି ଭଲ୍ ହେତା। ସେ ଗୁଟେ ଲୋକ୍ ଯେନ୍ତା କଷ୍ଟେନ ଝୁଲି କରି ଆଇଛେ ନା, ମୁଇଁ ତାକେ ପଚରାଲି କେନ୍ତା କାଣା ଲାଗଲା କହିକରି, ସେ କହେଲା ଭାଇ ଥଣ୍ଡା ବହୁତଟେ ହେଲା କହି। ଫେର୍ ଆମେ ପଲେଇ ଆଇଲୁ, ଟାଇମ୍ ତ ହେଇଯାଇଥିନ, ଚାଲ କାଣା ଗୁଟେ ଖାଏମା, ସବୁ ତ ବୁଲୁନ। ତାପରେ ଆମେ କହେନୁ କି ମଞ୍ଚୁରିଆନ୍ ହଉ, ଚାଉମିନ୍ ହଉ, ଏନ୍ତା ସବୁ ଜିନିଷ ଧରୁନ, ଆଉ ନେଇ ଖାଉନ ନା, ପ୍ରାୟ ମାନେ ଥଣ୍ଡା ବି ହେଇଯିବା, ନହେଲେ ଘରକେ ଯିମା କହିକରି। ଫେର୍ ସେନୁ କାଣା କଲୁ ନା, ପାର୍ସଲ୍ ଧରିକରି ଚାଉମିନ୍ ମାନେ ଦେଖୁଛନ୍, ଚାଉମିନ୍ ଧରିକିନା ଆମେ ଘରକୁ ଯିମୁ କହିକରି ତାଙ୍କୁ ପାର୍ସଲ୍ ସବୁ ମାଗି ପକେଇଲୁ। ଆଜିର ଭିଡ଼ିଓ ଏତିକି, ପୁଣି ଦେଖା ହେମା ଗୋଟେ ଆଉ ନେକ୍ସଟ ଭିଡ଼ିଓରେ। Bye guys.